ବାବା, ଆଜ୍ ଭଲ୍ ନି ଲାଗବାର୍ ବାବା। କାଣା ହେଲା ଶିଷ୍ୟ? ଗଞ୍ଜେଇ ଫଞ୍ଜେଇ ଟିକେ ହେତା ହେଲେ ଭଲ୍ ଲାଗତା ବାବା। ଆଚ୍ଛା, ଗଞ୍ଜେଇ ପିମା ନା? ହଁ ବାବା। ଆଚ୍ଛା, ପାଗଟା ବି ବଢ଼ିଆ କରିଛେ ୟାର। ଏ କଷ୍ଟମର ବି ଗୁଟେ ନି ଆସବା। ତୁଇ ଶୁଇଲା ବେଲେ କାଣା ଦେଖଲୁ କି କହ ତ ମତେ ଟିକେ? କୁକରା ଗିଛ୍ ଦେଖିଥିଲି ବାବା। ତୁଇ କୁକରା ଗିଛ୍ ଦେଖିଛୁ? ହଁ। ସେଥିଲାଗି କଷ୍ଟମର ନି ଆଇବାର ୟାର। ସେ କିଛି ଗୁଟେ କରିଦେବା, ଗଞ୍ଜେଇ ଟିକେ ଦେ। ବନଉଛେ ବାବା। ଏ ବାବାକେ ଦେଖ, ଡରନା ତପସ୍ୟା କରୁଛେ ୟାର। ଏ ଜିଇଁଛେ କି ମରିଛେ ଟିକେ ଦେଖମା କେଁ ଶିଷ୍ୟ? ହଁ ବାବା। ଆଚ୍ଛା। ଏ ଜିଇଁଛେ ୟାର, ଏ ଡରନା ଡ୍ୟାନ୍ସ କରୁଛେ ବାବା ୟାର। ହଁ। ଆମର ସାମାନ ବନଲା କି? ହଁ ବାବା, ବନଉଛେ। ଯେ କଡ଼ା ଅଛେ ଟିକେ ରେଗଡ଼ବାର ଲାଗି ପ୍ରୋବ୍ଲେମ ହଉଛେ। ଆଚ୍ଛା, ଠିକ୍ ଅଛି। ରଖିଥା ଏଟା, କଷ୍ଟମର ଆସଲେ ଖରାପ ଭାବେ, ବୁଝଲୁ? ଏ ପଛରେ ରଖିଦେ, ରଖିଦେ। ବାବା କେରା କେନ୍ଦି ଗଲେ ବୋ ଭାଇ? ମରି ଯିବାର୍ ରେ ଏନ୍ତା ଥି ହାତ୍ ଟିକେ ଦେଖାବି କହେଲେ ବି ନି ପାଉ ସେ ମନକେ। ଇ ବାବା କେରା ବି କାଁ ଯେ ଯାହିଁ ତାହିଁ ତପସ୍ୟା କରସନ୍ ଯେ ଶଲା 5 କିଲୋମିଟର କିନ୍ଦିରଲି ନଈ ନଦୀ ନଦୀ। ଗୁଆରେ। ଶିଷ୍ୟ, ହଁ? ଦେଖ ୟାର, କଷ୍ଟମର ଆମନ ଆସୁଛେ ବାଗିର ଲାଗୁଛେ ଇଟା। ହଁ ବା, ହେନ୍ତା ତ ଲାଗୁଛେ ମତେ। ଆଚ୍ଛା, ଦେଖ ତୁଇ ସମ୍ଭଲାବୁ, ବୁଝଲୁ? ହଁ ବାବା। ଆମନ ପୁରା ଆସବା ପୁରା, ମୁଇଁ ଜାନିଛେ ଇଟାକେ। ହଁ। ତାର ମୁହଁ କେ ଦେଖିଲେ ଜାନା ପଡୁଛେ ୟାର। ଦିଶୁଛେ ତ। ଆସବା। ବାବା, ମୋର୍ ହାତ୍ ଟିକେ ଦେଖି ଦିଅନ୍ତୁ ବାବା। ହେଲା ରେ ବେଟା? ବହୁତ ଅସୁବିଧା ହେ ବାବା, ବନେ ବଛର ହେଇଗଲାନ, ଛୁଆ ପିଲା ନି ହେବାର୍। ଓହୋ, ରହ, କଥା ଲାଗୁଛେ ବାବା ସଙ୍ଗେ। ବାବା। କାଣା ହେଲା ଶିଷ୍ୟ? ଦେଖ କାଣା କହୁଛେ ଯେ। ତୋର ଅସୁବିଧା କାଣା ହେଲା ବାବୁ? ଛୁଆ ପିଲା ନି ହେବାର୍ ବାବା। ଆଚ୍ଛା, ତ ଛୁଆ ପିଲା ନି ହେବାର୍ ନା? ହଁ। ଠିକ୍ ହେ, ଆମର ବାବାକେ ଉଠଉଛେ। ଏ ଶିଷ୍ୟ, ଏ ବାବାକେ ଉଠା। ବାବା। ହଁ ବାବା। ଏ ବାବା ଆମର ଡଡନା ତପସ୍ୟା କରୁଛେ ୟାର, ଦେଖିଲେ ମତେ ଡର ଲାଗୁଛେ। ଏ ଭଗବାନ ଜାନେ ତାର ଇଞ୍ଜିନ କେନ୍ତା ବନେଇଛେ ୟାର। ଏ ଉଠବା ନି, 2 ଦିନ ହେଲାନ ଏନ୍ତା ତପସ୍ୟା କରୁଛେ। ଏ ବାବୁ, ତାର ବଢ଼ିଆ ମନ୍ତେ ତାକେ ମୁଡ଼ିଆ ମାରତେ ବାବା ଉଠବା, ଏନ୍ତା ନି ଉଠେ, ବୁଝଲୁ? ବଢ଼ିଆ। ଉଠ ରେ ବାବା। ଏ ବାବା ଉଠିଗଲା ୟାର। ଏ ତୋର ହାତ ଦେଖା ବାବାକେ। ହାତ ଟିକେ ଦେଖି ଦଉନ୍ ବାବା। କେନ୍ତା ହେଲା ତୋର ବିଚାରଟା? ଇଟା କେନ୍ତା ବିଚାର ହେଲା ଯେ ଛୁଆ ନି ହେବାର ବାବା? ଛୁଆ ନି ହେବାର ବୋ, କହେସୁ ଯେ, ଦେଖା, ଦେଖି ଦେମା। ଏ ବେଟା, ତୋର ହାତେ ତ ପୋକ ମାଛି ବାଗିର ଅଛନ୍ ବୋ, ଇତି ଛୁଆ ନି ହେ। ବେଲେ କେନ୍ତା କରି ଲାଗବା? ଶିଷ୍ୟ, ଦେଖ ଟିକେ, କେନ୍ତା। ବେଲେ ବାବା ଦେଖ କେନ୍ତା କରି ଲାଗବା ଯେ। ମୁଇଁ ତ କିଛି ନି ଜାନେ ରେ ବେଟା, ମୋର୍ ଉପର ବାଲାକେ ପଚରେ ଲାଗବା। କଲ୍ ଟ୍ରାନ୍ସଫର କରୁଛ? ର, ପଚରଉଛେଁ। ବାବା, ଏ ବୁଆ। ଦେଖ କାଣା କହୁଛେ। ଶିଷ୍ୟ, ଏ ଆମର ବାବାକେ ପୁରା ଗୁପା କରିଦେଲା ୟାର। ହଁ ବାବା। ଏ ବାବା ସାଙ୍ଗେ କଥା ହେଇ ଲାଗବା। ହଁ। ତେ ମହାଗୁପାକେ ପକେଇଦେଲୁ ବାବୁ। କେନ୍ତା ହେଲା ଯେ? ଦେଖ ବାବା, କିଛି ଗୁଟେ ତ କର। ଏ ବାବା, ଦେଖ ହୋ। ଏ ବାବାକେ ମୁଡ଼ିଆ ମାରିକିରି କଥା ଲାଗବୁ, ବୁଝଲୁ? ଏ ବାବା ଶୁନେ ନି ଏନ୍ତା। ମୁଡ଼ିଆ ମାରୁଛେଁ ବାବା। ଦେଖମା। ତୋର୍ ହାତେ ତ ପୋକ୍ ମାଛି ତ ଭୁଲି ବୁଲୁଛନ୍ ୟାର୍। ବେଲେ ଡେଟଲ ସାବୁନ୍ ଥି ଧୁଇ ଲାଗବା। ହଁ, ଧୁଇବୁ ବେଲେ କେନ ଯେ ଦେଖମା। ନି ଧୁଇଲେ ନି ହେ। ର ବାବୁ, ମୁଇଁ ଦେଖବି ବୋ ଏଖେନ୍। ମନ୍ତ୍ରଟେ ପକାଲେ ଭାଇଲ୍ ଜନା ପଡ଼ବା। ହେଲେ ପକ ବାବା। କୁକୁର କରେ କୁଇଁ କୁଇଁ, ମୂଷା ରଙ୍ଗେ ଭୁଇଁ। ଝୁରି ଶିକାର ହେଇଥିଲେ ରେ ପୁଅ, ଥାଲେ ଘିଚସି ମୁଇଁ। ଓମ୍ ସ୍ୱାହା। ଆଇଲା ଗଲା ବାଇଗଣ ଫଲା, ଯେ ଖାଇଲେ ତାହାର ଗଲା, ଯେନ୍ତା ତେନ୍ତା କରି ହୁମ୍ପୁଡ଼ାଲେ ମୋର୍ ବୁଆର କାଏଁ ଗଲା, ତୋର୍ ହାତ୍ ଦେଖଲେ ମୋର୍ ହେଲା। ବାବୁ, ଏଖେନ୍ ଜାନା ପଡ଼ବା ୟାର୍, ତୋର୍ ହାତେ କାଣା ହେଇଛେ ଦେଖମା, ବୁଝଲୁ? ଏଖେନ୍ ଘରକେ ଯିବୁ, ଛୁଆ ଥିବା ତୋର୍ ପାଁଜିର୍ ପେଟେ, ବୁଝଲୁ? ଏ ବାବା ମନ୍ତ୍ର ପଢ଼ଲା ମାନେ ତୋର୍ ପାଁଜିର୍ ପେଟେ ଛୁଆ ରହେବା ଏଖେନ୍। କେନ୍ତା ବାବା ଏ ଆଜ୍ଞା? ଏ ବାବା ତାର୍ ଇଣ୍ଟରନେଟ୍ ଛୁଆ ଦେସି। ବେଲେ ହେଟା କେନ୍ତା ଡାଉନଲୋଡ୍ କରି ଲାଗବା ଛୁଆକେ? ଏ ବାବା କେନ୍ତା କହୁଛେ ୟାର୍, କଥା କହୁଛେ, କଥା ନି କହୁଛେ ଇଟା। ଡାଉନଲୋଡ୍ କରବି ଛୁଆ କହୁଛେ ବାବା, ଦେଖ ୟାର୍, ଇଟା କେ ପାଗଲ ହେଲାନ କାଏଁ ଇଟା ଆମର? ଏ ବାବୁ ପାଗଲ ହେଲାନ। ତୁଇ ଘରକେ ଯା ଦେଖବୁ, ବୁଝଲୁ? ଇନେ କଥା ଲାଗଲେ ନି ହେ। ଛୁଆ ହେଇଯାଇଥିବା ଘରେ। ଘରକେ ଯିବୁ, ଡାକ୍ତର ନେ ଦେଖାବୁ, ବୁଝଲୁ? ଯେ ନନି ଏ କି ବାବୁ ଏ? ସେଟା ଡାକ୍ତର କହେବା ବୋ, ମୁଇଁ କେନ୍ତା କହେବି? ମୁଇଁ ତତେ ଛୁଆ ଦେଲି ନା ୱାଇଫାଇ ଥି। ଠିକ୍ ଅଛେ ବାବା, ବେଲେ ଗୁହାର୍ ଗୁହାର୍। ବାବାକେ ମୁଡ଼ିଆ ମାର୍, ବୁଝଲୁ? ବାବାକେ ମୁଡ଼ିଆ ମାର୍, ସମ୍ମାନ ଥି ମୁଡ଼ିଆ ମାର୍। ବଢ଼ିଆ ସେ ରହେବୁ ତ। ଏ ପିଲା ଛୁଆ ପାଏବୁ। ଧନ ଜୀବନ ବଢ଼ିଆ ଥିବା। ଏତେ ଘରକେ ଯାଇକରି ଜଲଦି ଦେଖିକରି ଆଇବୁ। ଶିଷ୍ୟ ଦେଖଲୁ? ହଁ। ଏ ବାବା ଇନେ ମନ୍ତ୍ର ମାରୁଛେ, ଘରେ ଛୁଆ କରୁଛେ। ବୁଆ ଗୋ। ଏ କଡ଼ା ବାବା ଅଛେ ୟାର ଆମର। ଏ କେନ୍ତା ମନ୍ତ୍ର ମାରଲୁ ୟାର, ଘରେ ଛୁଆ ହେବା ତୁଇ? ବାବା, କେନ୍ତା କରୁଛ ଇଟା ଛୁଆ? ବେଟା, ନୂଆ ନୂଆ ମନ୍ତ୍ର ଶିଖିଛେଁ ବୋ। ଇନେ କହେବି ନା, ନୂଆ ମନ୍ତ୍ର, ଘରେ ଛୁଆ ବାହାରୁଛି। ଏ ବାବା! ଇଟା ଏନ୍ତା ଛୁଆ ଜନ୍ମାଲୁ, ବତ୍ତି ବୁଲୁଛେ, କୋନ୍ ଛୁଆ ଜନ୍ମାଲୁ? ହଁ, ଯାଉଛେ ରହ। ଏ ବାବା, କେନ୍ତା ଛୁଆ ଜନ୍ମେଇ ଦେଲା ଇଟା, କାଁ ମନ୍ତ୍ର ମାରଲା ଯେ କୁକୁର ଛୁଆ ହେଇଗଲା।